ମୁଇଁ ଯେତେବେଲେ ପୁରୀର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲକେ ମେଡିସିନ ୱାର୍ଡକେ ଗଲି, ସେତେବେଲେ ମେଡିସିନର ଯେନ୍ ଡିପାର୍ଟମେଣ୍ଟାଲ ହେଡ୍ ଥିଲେ, ସେ ମତେ କହିଲେ, 9 ନମ୍ବର ବେଡ୍ରେ ଯେନ୍ ଛୁଆଟା ଅଛେ, ତାକେ ଯାଇକରି ଯା ଡାଇଗ୍ନୋସିସ୍ କରୁ, କାଣା ରୋଗ ହେଇଛେ ବୋଲି। ମୁଇଁ ଯେତେବେଲେ ଗଲି, ସେ ଛୁଆର ପାଖେ ଜଣେ ବୟସ୍କ ଲୋକ ଥିଲେ, ଆଉ ଛୁଆଟା ପଟେ ପୁରା ସୁଜ୍ ଛୁଆମାନେ ଯେନ୍ତା ଥିସନ୍ ସେନ୍ତା ଥିଲା। ତ ତାକେ ମୁଇଁ ଯେତେବେଲେ ଯାଇକରି ପଚରାଲି କାଣା ହେଇଛେ, ସେ କହିଲା, ମତେ କାଣା ହେବା? ମତେ ସୋଜ ସୋଜି ମାନେ ନେଇଛନ୍, ମୋର କିଛି ଅସୁବିଧା ନାଇଁ। ତ ତାର ସାଙ୍ଗେ ଯେ ବଡ ଜଣକ ଥିଲେ, ମୁଇଁ ତାକୁ ପଚରାଲି, କାଣା ଅସୁବିଧା? ସେ କହିଲେ, ଆଜ୍ଞା, ତାକେ ପଚରୁନ୍, ସେ ବତାବା ବୋଲି ଟିକେ ହସିଦେଲେ। ବୋଇଲେ ମୁଇଁ କହିଲି, ଆରେ ସତ୍ କଥା କହ, କାଁ କରି ଆଇଲୁ, ନାହେଲେ ଇହାଦେ ତୋତେ ଗୁଟେ ଇଞ୍ଜେକ୍ସନଟେ ଦେମି, ବଡ଼ଟା। ବୋଇଲେ ସେ କହିଲା, ପହଲା ତୋର ପାଖେ ଯେନ୍ ବୁଢ଼ୀଟା ଠିଆ ହେଇଛେ, ତାକେ କହ ଇନୁ ଯିବା, ତାରପରେ ଯାଇକରି ମୁଇଁ ତୋର ସାଙ୍ଗେ କଥା ଲାଗିବି। ବୋଇଲେ ମୁଇଁ ଦେଖିଲି ମୋର୍ ପାଖେ କେହି ହିଁ ନାଇଁନ। ବୋଇଲେ ତାକେ ମୁଇଁ ପଚରାଲି, ତୋତେ କେଭୁ ଇ ବୁଢ଼ୀ ଦିଶୁଛେ? ସେ କହିଲା, ମୁଇଁ ସ୍କୁଲରୁ ଦିନେ ଫିରୁଥିଲି, ଫିରଲା ବେଲେ ରାସ୍ତା ତରାରେ ଗୁଟେ ବୁଦାଟେ ଥିଲା, ସେ ପାଖେ ଗୁଟେ ବାଡ଼ିଟେ ଥିଲା। ତ ସେ ବାଡ଼ିକେ ମୁଇଁ ଯେତେବେଲେ ବେଣ୍ଟିଲି, ସେତେବେଲେ ମତେ ଗୁଟେ ଆୱାଜଟେ ଆସଲା ଯେ ଇ ବାଡ଼ିକେ ନାଇଁ ନେ, ଇଟା ମୋରଟା ଏ ବୋଲି। ବେଲେ ମୁଇଁ ପାଖେ ଆଖେ ଦେଖିଲି, କାହିଁ କେହି ନାଇଁ ଥାଇ। ବାଡ଼ିଟା ଧରିକି ଯେତେବେଲେ ଘରକେ ଆଇଲି, ବେଲେ ମୋର୍ ସାଙ୍ଗେ ସାଙ୍ଗେ ସେ ବୁଢ଼ୀଟା ଆଇଲା। ଆଉ ସେ ଦିନୁ ମୋର୍ ସାଙ୍ଗେ ସବୁବେଲେ ଅଛେ। ଇ ରୋଗକେ କୁହାହେସି ସ୍କିଜୋଫ୍ରେନିଆ। ବେଲେ ସେତିକି ଦେଖିଲେ ଛୁଆଟା ଆମେ ଯେନ୍ତା କଥା ଲାଗୁଛୁ, ହେନ୍ତା ଆମର ବାଗିର୍ କଥା ଲାଗିପାରେ। ଖାଲି ଗୁଟେ ତାର ଅଲଗା ଅଛେ ଯେ ତାକେ ଗୁଟେ ମଣିଷଟେ ଦିଶୁଛେ, ଯେନ୍ଟା କି ଆମକୁ ନାଇଁ ଦିଶବାରକେ। ବେଲେ ମୁଇଁ ତାର ମାମୁକେ ପଚରାଲି, କାଣା ଫ୍ୟାମିଲିରେ ତାର କିଛି ହିଷ୍ଟ୍ରି ଥିଲା? ହଁ ଆଜ୍ଞା, ତାର ବାପାଟା ବି ପୁରା ପାଗଲ ଥିଲା, ଏଟା ତାର ବାପର ପାଇନ୍ ଆନିଛେ। ତ ମାନସିକ ବିକୃତି, ସେଟା ହିଁ ଆଜି ଆମର ଆଲୋଚନାର ବିଷୟ। ନମସ୍କାର, ମୁଇଁ ଡକ୍ଟର ଚିରଞ୍ଜୀବ ସୂତ୍ରକାର। ମୋର୍ ଚ୍ୟାନେଲ ଗୋଲ୍ଡିଶ କ୍ରିଏସନ୍ସକେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଇଟା ଆମର 12 ନମ୍ବର ଭିଡିଓ ଆଏ ଆମର ଗାଁର ଡାକ୍ତର ସିରିଜର। ଆଜି ଆମେ ଆଲୋଚନା କର୍ମା ମନର ବିଭିନ୍ନ ପ୍ରକାର ବିକୃତି ଉପରେ। ଆସନ୍, ଆରମ୍ଭ କର୍ମା ଆମର ଆଜିର ଭିଡିଓ। ମନ, ତାକେ ଜ୍ଞାନେନ୍ଦ୍ରିୟ ଆଉ କର୍ମେନ୍ଦ୍ରିୟ ଦୁହିଥିରେ ଲଗା ହେସି। ତାର ଅର୍ଥ ହେଲା, ଆମେ କେନ୍ସି ଜିନିଷ ଜ୍ଞାନଟା ଆହରଣ କରବାର୍ ଥି ବି ମନ ନିହାତି ଜରୁରୀ ଆଏ। କେନ୍ସି କାମଟେ କରବାର୍ ଲାଗି ବି ଆମର୍ ମନର ବହୁତ ଜରୁରୀ ଆଏ, ଆବଶ୍ୟକତା ଅଛେ ସେ। ବେଲେ ମନଟା ତାର ତିନଟା ଅବସ୍ଥାରେ ଆମେ ପହଲା ତାକେ ବୁଝବାର ଅଛେ। ଗୁଟେ ହେଲା ସଚେତନ ମନ, ଯେନ୍ଟା କି ଆମର ଏକାଗ୍ର ଚିତ୍ତ ହେଇକରି ଯେତେବେଲେ ଥିମା, ସେତେବେଲକେ ହିଁ ସେ ମନଟା ଆମର ଥିସି। ଅବସଚେତନ ମନ, ଅବସଚେତନ ମନ ବେଲେ ହେଲା ଆମେ ଯାହା ଆଜି ତକ୍ ଜ୍ଞାନ କରିଛୁ, ସେଇଟା ନେଇକିରି ଆମର ଯାହା ଇହାଦେ ଭାବୁଛୁ, ତାକେ ପ୍ରଭାବିତ କରବାର କ୍ଷମତା ରଖିଥିସି। ଆଉ ଗୁଟେଟା ହେଲା ଅଚେତନ ମନ। ଅଚେତନ ମନ ଅର୍ଥ ହେଲା, ସେଇଟା ମଣିଷ ଯେତେବେଲେ ଆମର ଇଭଲ୍ୟୁସନ ପ୍ରୋସେସ ଦେଇକରି ଯାଉଥିଲା, ଯାହା ଯାହା ତାର ଉପରେ ବିତିଛେ, ତାର ଜୀବନକେ ରକ୍ଷା କରବାର ଲାଗି ଯେନ୍ ଜ୍ଞାନଟା ଦରକାର, କି ତାକେ ସବୁ ନିତିଦିନ କାମ କରବାର ଲାଗି ଯେନ୍ଟା ସାହାଯ୍ୟ କରବା, ସେ ସବୁ ବାର୍ତ୍ତା ମାନେ ଆମର ଜିନ୍ରେ ଯେନ୍ଟା ଥିସି, ସେ ସବୁଟା ଆମର ମସ୍ତିଷ୍କକେ ପ୍ରଭାବିତ କରିକରି ଗୁଟେ ଷ୍ଟୋର ହାଉସ ବାଗିର ସବୁବେଲେ ଥିସି। ସେଟା କିନ୍ତୁ ଆମର ଆୟତ୍ତେ ନାଇଁ ଥାଏ। କିନ୍ତୁ ଆମେ ସେଟାକେ ଜାନବାର ଲାଗି ଗୁଟେ ସହଜ ଉଦାହରଣ ହେଲା, ଛୋଟ ଛୁଆଟେ ବି ସାପଟାକେ ଦେଖିଲେ ଡରସି। ସେ କିନ୍ତୁ ନାଇଁ ଜାନି ସାପଟା, ଆଗରୁ କେଭେ ଦେଖି ନାଇଁ ହେନ୍ତା। ତ ଆମେ ଇଭଲ୍ୟୁସନ ପ୍ରୋସେସରେ ଯେତେବେଲେ ମଣିଷ ଆଗକେ ଆଗକେ ପରବର୍ତ୍ତୀ ପିଢ଼ି ମାନକୁ ଯାଉଥିଲା, ତାର ପୂର୍ବ ପିଢ଼ି ମାନକେ ଯେନ୍ଟା ବିପଦ ଆଏ, ଯେନ୍ଟା ତାର ଲାଗି ଭଲ୍ ଆଏ, କେନ୍ଟା ତାକେ ଅସୁବିଧାରେ ପକେଇ ପାରବା, ସେ ସବୁ ଜିନିଷକେ ସେ ଜାନିକିରି ସେ ହିସାବେ ତାର୍ ସେ ଯେନ୍ ଜ୍ଞାନଟା ଯେନ୍ କରୁଥିଲା, ସେଇଟା ପରବର୍ତ୍ତୀ ପିଢ଼ି, ପରବର୍ତ୍ତୀ ପିଢ଼ିକେ ତାର୍ ସୁଖେ ବି ଯାଏସି। ଆମେ ଏନ୍ତା ନୁହେଁ ଯେ ଜଣକୁ ଆମେ ଜ୍ଞାନ ଦେମା ବେଲେ ତାର୍ ଜ୍ଞାନ ହେବା। କିଛି ଦରକାର ନାଇଁନ ମଣିଷ ଜ୍ଞାନ କରବା ଲାଗି। ଖାଲି ଆମର ମସ୍ତିଷ୍କ ଭିତରେ ଯେନ୍ ଜ୍ଞାନଟା ଆଗରୁ ଷ୍ଟୋର ହେଇକିରି ଅଛେ, ତାକେ ବାହାର କରବାର କ୍ଷମତା ଆମର ଭିତରେ ଏତ୍କି ସହଜେ ନାଇଁ ଥାଏ, ଯେହେତୁ ଆମେ ବାହାରର ଜିନିଷ ମାନଙ୍କର ଉପରେ ପ୍ରଭାବିତ ହଉଥିସୁଁ। ତ ମନଟାକେ ଏକଦମ ଶାନ୍ତ କରିକରି ତାରପରେ ଯେତେବେଳେ ଜଣେ ନିଜର ଭିତର ଆଡ଼କେ ଧ୍ୟାନ କରବା ବେଲେ ସେତେବେଲକେ ସେ ଏନ୍ତା ଏନ୍ତା ଜିନିଷ ମାନେ ତାର ଭିତରୁ ବାହାରବା, ଯେନ୍ ଜିନିଷ କି ସେ ସାରା ପୃଥିବୀ ବୁଲିକିରି ବି ସେତ୍କି ଜ୍ଞାନ ନାଇଁ ଆନି ପାରିଥିତା ନିଜର କାମନେ। ବେଲେ ସେଥିର୍ଲାଗି ବୋଲିକରି ଆମର ଯେନ୍ ତିନିଟା ପ୍ରକାରରେ ସେହି ମନଟା ଏକାସାରି ଚାଲିଥିସି, ସେ ସବୁଥିରୁ ଅଲଗା ଅଲଗା ପ୍ରଭାବ ଅଛେ। ଯେନ୍ତା ଆମେ ରାତିରେ ନିଦରେ ଯେନ୍ ସ୍ୱପ୍ନଟା ଦେଖସୁଁ, ସେ ସ୍ୱପ୍ନଟା ଆମର ଅଚେତନ ମନରୁ ବାହାରସି। ତ ଆମର ଦିନ ଯାକ କାଣା ବିତଲା, ଆମର ସେ ପାଖାପାଖି ସେ ସମୟରେ ମାନସିକ ଅବସ୍ଥା କାଣା ଥିଲା, ସେଥିର ଉପରେ ନିର୍ଭର କରିକରି ଆମର ସେତେବେଲକେ ଯେନ୍ ଗୁଟେ ସିନେମା ବାଗିର ଗୁଟେ ସତ ଭାବସୁଁ ଆମେ ଯେନ୍ଟା ଦେଖାସି, ସେଟାକେ ଆମେ ସ୍ୱପ୍ନ ବୋଲସୁଁ। ସେଥିରେ ଆମର କିଛି ନିୟନ୍ତ୍ରଣ ନାଇଁ ଥାଏ, ଆମେ କାଣା ସପନରେ ଦେଖମା। ଆଉ ସେଥିରୁ ଆମର ଜୀବନ ଉପରେ ବି ବେଶୀ ପ୍ରଭାବ କିଛି ନାଇଁ ପଡ଼େ, ଯେହେତୁ ସେଟା ଗୁଟେ ପ୍ରକାର ଆମେ ଯଦି ଦେଖମା ସତ ନୁହେଁ। ବେଲେ ତାରପରେ ଅବସଚେତନ ମନ ଯେନ୍ଟା ଅଛେ, ସେଟା ଗୁଟେ ଅଜବ ଜିନିଷଟେ। ସେଟା କାଣା? ଧରି ନିଆଯାଉ ଆମର ଗୁଟେ କ୍ଲାସ ଆମେ କରୁଛୁଁ, ପାଠ ପଢୁଛୁଁ, ସେଇ ସମୟରେ ଆମକୁ ବିଭିନ୍ନ ଅଲଗା ଜିନିଷ ମାନେ ଚିନ୍ତା ପଡୁଛି। ଧରି ନିଅନ୍ତୁ ସେଦିନ ଆପଣଙ୍କର କେନ୍ ପାର୍ଟି ଯିବାର ଥିଲା, ସେଟା ସେତେବେଳେ ମନେ ପକାବା। ଯେନ୍ ଜିନିଷଟା ଆପଣଙ୍କୁ ଗୁଟେ ଖାଇବାର ଲାଗି ଭଲ ଲାଗିଛି, ସେଟା ଥର ଥର ମନେ ପଡୁଛି ଯେ ଏଇଟା ଖାଇମା କାଏଁ, ଏଇଟା ଖାଇମା କାଏଁ। ତ ଆମର ସଚେତନ ମନକେ ବାରମ୍ବାର କେଚେର କେଚେର କରିକରି ଆମର ଯେନ୍ଟା ଇଚ୍ଛା ଥିସି, ତାକେ ମନେ ପକାବାର କାମଟା କରସି ଅବସଚେତନ ମନ। ତ ଜଣେ ଯଦି ନିଜର ଅବସଚେତନ ମନକେ ଏଡ଼େଇ ଦେବାଟା ଶିଖିଗଲା, ଆଉ ସଚେତନ ମନରେ ସବୁବେଲେ ନିଜକୁ ରଖି ଶିଖିଗଲା, ତାର ଅର୍ଥ ବର୍ତ୍ତମାନ ବା ଇହାଦେ ଆମର ଯେନ୍ଟା ଚାଲିଛେ, ସେହିଥିର ଉପରେ ଆମେ ନିଜର ଏକାଗ୍ର ଚିତ୍ତ ହେଇକିରି ରହିପାରିଲା ବେଲେ ଦେଖିବେ ଯେ ଆମର ବିଗତ ଦିନ ହଉ କି ଭବିଷ୍ୟତର ଯେନ୍ ହେ କେଚେର କେଚେର ଖୁଚୁର ଖୁଚୁର କରବାର ମଣିଷକେ ସେ ଜିନିଷଟା ନାଇଁ ରହେ। ଆଉ ସେଇଟା ଯଦି ନାଇଁ ରହେଲା ବେଲେ ଆମର ଦେଖିବେ ଯେ ଯେନ୍ଟା ଯେତେବେଲେ ଆଏ ସେତେବେଲେ ସେହି ସମସ୍ୟାର ସମାଧାନ ଆମେ କରିପାରସୁଁ। ତ ମୁଡ଼େ 20ଟା ଚିନ୍ତା ନାଇଁ ପଡ଼େ। ତ ଯେତେବେଲେ ଆମେ ସାଧାରଣ ଲୋକର ଇ ପ୍ରକାର ତିନିଟା ସ୍ତରରେ ଗୋଟେ ମନ ଅଛେ, ସେହି ଭିତରେ କେନ୍ସି ନେ ବି କିଛି ଅସୁବିଧା ହେଲା, ସେଇଟା ମନର ବିକୃତି କରସି। ଆଉ ସେ ବିକୃତି ତିନ୍ ପ୍ରକାର ଅଛେ। ଗୁଟେଟା ହେଲା ଭ୍ରମ। ଭ୍ରମ ଅର୍ଥ ହେଲା ଯେନ୍ଟା ଯେନ୍ତା ଆଏ, ସେହିଟାକେ ସେନ୍ତା ବୋଲିକରି ଆମର୍ ଇନ୍ଦ୍ରିୟ ମାନେ ଆମକୁ ନାଇଁ ଦେଖାନ୍। ଆଉ ଗୁଟେ ଜିନିଷ ବାଗିର୍ ଦେଖଉଥିବେ, ଯେନ୍ତା ରାସ୍ତାରେ ଯାଉଥିବେ, ହଠାତ୍ କେନ୍ ଫିତାଟେ କି କାଏଁଟେ ପଡ଼ିଛେ, ଉଡ଼ିଗଲା, ଆମକୁ ହଠାତ୍ କେ ସାପଟେ ଆଏ କେଁ ବାଗିର୍ ଲାଗ୍ସି। 2 ନମ୍ବର ଜିନିଷ ହଉଛେ, ଆମେ ଯେତେବେଲେ ଯାଦୁ ଦେଖୁଛୁ, ଆମେ ସମସ୍ତେ ଜାନୁଛୁ ଯେ ଯାଦୁ ଯେନ୍ଟା ଦେଖଉଛେ, ସେ ଗୁଟେ ମିଛ ଦେଖଉଛେ, ତଥାପି ଆମକୁ ସେଟା ସତ୍ ଲାଗ୍ସି। ତ ଆମର୍ ଇନ୍ଦ୍ରିୟ ମାନେ ଯେନ୍ଟା ଦେଖୁଛନ୍ କି ଯେନ୍ଟା ଶୁନୁଛନ୍, ସେଟା ସବୁବେଲେ ଯେ ସତ୍ ଆଏ ବୋଲି ଆମେ ଯେନ୍ ମାନବାଟା, ସେଟା ଆମର୍ ଗୁଟେ ଭ୍ରାନ୍ତ ଧାରଣା ଆଏ। ତାରପରେ 2 ନମ୍ବରରେ ଆସବା ବିଭ୍ରମ ବା ଡିଲ୍ୟୁଜନ। ଡିଲ୍ୟୁଜନ କେ ଆମେ କାଣା ବୋଲି କହେମା? ସେଥିରେ ଆମେ ଆଗରୁ ଆମର୍ ମନରେ ଗୁଟେ ପ୍ରକାରର ବାର୍ତ୍ତାଟେ ଅଛେ, ଯେନ୍ଟାକେ କି ଆମେ ଯେନ୍ଟା ଦେଖୁଛୁ ତାକେ ପ୍ରଭାବିତ କରୁଥିବା। ଯେନ୍ତା କି ଧରି ନିଆଯାଉ ଗୁଟେ ଘରେ କହିଦେବେ ଯେ ଏ ଘରେ ଜଣେ ମରିଯାଇଥିଲା, ଭୂତଟେ ଅଛେ। ତ ସେନ ସାଧାରଣ ଜିନିଷ ମାନେ ବି ଘଟୁଥିଲେ ଆମେ ଜୁଡ଼ମା ସେହିଥିର୍ ସାଙ୍ଗେ, ଯେନ୍ ଗୁଟେ ମରିଥିଲା ବୋଲିକି ସେ ଭୂତ ପ୍ରେତ ଥାଇକିରି ସେଟା। କିନ୍ତୁ ଯଦି ଆମକୁ ସେନ କେହି କିଛି ଆଗରୁ ବାର୍ତ୍ତା ନାଇଁ ଦେଇ, ଆମେ ସେ ଘରକେ ଯାଇକିରି ରାତି ବେଲେ ବି ବୁଲିକିରି ପଲେଇ ଆଏମା, କେନ୍ ସାମାନଟେ ଯା ଭିତରୁ ଆନବୁ ବୋଲେ ଆରାମରେ ଧରିକିରି ପଲେଇ ଆଇବେ। କିନ୍ତୁ ଜଣେ ଯଦି ମୁଣ୍ଡରେ ଗୁଟେ ଇନଫରମେସନଟେ ଭରିଦେଲା ଯେ ଇନ ଏନ୍ତା ଏନ୍ତା ଘଟଣା ଘଟିଛେ, ସେଟା ଡେଞ୍ଜର ଆଏ, ଏତ୍କି ଲୋକ ମରି ସାରିଲେନ, ଏନ୍ତା ହେଇଛେ, ସେନ୍ତା ହେଇଛେ, ସେତେବେଲକେ ଆମେ ଯେତେବେଲେ ସେ ଘରକେ ଯିମା, ସେନକେ ପଶବାର ଲାଗି ବି ଆମକୁ ଡର ଲାଗୁଥିବା। ତ ସେଇଟା ଆମର ମାନସିକ ବିକୃତିରେ ଆମେ ଗଣମା। ତ ଯେନ୍ ଆମକୁ ବାର୍ତ୍ତାଟା ମିଲୁଛେ, ସେଟା କେତେ ଯୁକ୍ତିସଙ୍ଗତ ଆଏ, କେତେ ଠିକ୍ ଆଏ କି ଭୁଲ ଆଏ, ଆମେ ଯଦି ବିଚାର ନାଇଁ କରିକରି ଆମେ ଯେ ଯେନ୍ ବାର୍ତ୍ତା ଦେଲା ଯଦି ତାକେ ଆମେ ଗ୍ରହଣ କରି ବସମା। ଆଜି ଯେନ୍ ଗଣମାଧ୍ୟମରେ ସମସ୍ତେ ଜ୍ଞାନ ବାଣ୍ଟୁଛନ୍, ସେମାନଙ୍କୁ ଶୁନଲେ ଲାଗବା ଯେ ନାଇଁ, ଇଏ ଠିକ୍ ହିଁ କହୁଥିବା। କିନ୍ତୁ ଆପଣ ଯେତେବେଳେ ବ୍ୟକ୍ତିଗତ ସ୍ତରରେ ତାକୁ ବ୍ୟବହାର କରବେ, ଆପଣ ଦେଖିବେ ଏଇଟା ଯେତ୍କି କହୁଥିଲେ ହେତ୍କି ନୁହେଁ। ଆଜିକାଲି ସମାଜରେ ଯେନ୍ଟା ଗୁଟେ ରୋଗଟେ ଭୋଗୁଥିବେ, ସେମାନେ କହିବେ, "ଏଥିରୁ ସମାଧାନ ମନେ ଅଛେ, ତୁମେ ମୋର ଇ ପ୍ରଡକ୍ଟଟା ଘିନବ କି ମୁଇଁ ଯେନ୍ଟା ବତଉଛେ ସେଟା କରବ ବୋଲେ ଏଥିରୁ ଆପଣ ବାହାରି ଯିବେ।" କିନ୍ତୁ ଯେତେବେଲେ ଆପଣ ସେ ଯେନ୍ତା ବତାଲା ସବୁ କରି ସାରିଲା ପରେ ବି ଯେତେବେଲେ ସମାଧାନ ନାଇଁ ମିଲେ, ସେତେବେଲେ ହିଁ ଜାଣି ପାରସନ୍ ଆପଣ ଯେ ଯେନ୍ ବାର୍ତ୍ତାଟା ସେ ଦେଲେ, ସେଟା ଏତ୍କି ବି ସତ୍ ନାଇଁ ଯେତ୍କି ଆମେ ଭାବୁଥିଲେ। ତାରପରେ 3 ନମ୍ବର ଗୁଟେ ବିକୃତି ଅଛେ, ଯେନ୍ଟା ଆମେ ମତିଭ୍ରମ ବା ହାଲୁସିନେସନ। ମୁଇଁ ପହେଲାନୁ ଯେନ୍ ଗୁଟେ ଆପଣଙ୍କୁ ଉଦାହରଣ ଦେଲି, ସେଟା ଏ। ସେଥିରେ କାଣା ହେସି, ପ୍ରକୃତରେ ଆମର ସାମନାରେ ଜିନିଷ ମାନେ କିଛି ନାଇଁ ଥା, କିନ୍ତୁ ମାନସିକ ବିକୃତି ଲାଗି ବୋଲିକରି ଆମକୁ ସେ ଜିନିଷ ମାନେ ଦିଶବେ, ଯେନ୍ଟା ଅଲଗା କାହାକେ ନାଇଁ ଦିଶବାର ଆମର ପାଖେ। ସେଇ ପ୍ରକାରର ଭୂତ ପ୍ରେତ ହେଇପାରନ୍, ବିଭିନ୍ନ ଲୋକଙ୍କୁ ସିଧା ଭଗବାନ ବି ଦିଶି ଯାଉଛନ୍, ଯେ ମୋର୍ ସାମନାରେ ଆଇଲେ, ପ୍ରକଟ ହେଲେ, ଏନ୍ତା ହେଲେ। ସେ ସବୁ ଯେନ୍ ମାନସିକ ବିକୃତି ଲାଗି ବୋଲିକରି ହେସି, ସେଟାକେ ପ୍ରମାଣ କରବାଟା ସହଜ ନୁହେଁ। କାଏଁ ଲାଗି? ସେହି ମଣିଷକେ ଆମେ କେଭେ ବୁଝେଇ ନାଇଁ ପାରୁ ଯେ ସେ ଯେନ୍ ବାର୍ତ୍ତାକେ ମସ୍ତିଷ୍କରେ ତାଙ୍କର ଯେନ୍ ପ୍ରକାରର ପ୍ରୋସେସିଂ ହେଇକରି ସେ ଯାହା ଦେଖିଛନ୍ କି ଶୁନିଛନ୍, ଯେନ୍ଟାକେ ସତ୍ ଭାବୁଛନ୍, ସେ ସବୁ ତକ ମିଛ ଆଏ। କାରଣ ତାଙ୍କର ହିସାବେ ସେଟା ସତ୍। ତ ସେଥିର୍ଲାଗି ବୋଲିକରି ଆଜି ଆପଣ ଦେଖିବେ ଗଣମାଧ୍ୟମରେ କେନ ଗୁଟେ ଜିନିଷ ବାର୍ତ୍ତାଟେ କିଏ ଲେଖିଦେଲା କି କାଣା ଗୁଟେ କିଏ କରିଦେଲା, ତାର ଉପରେ ଆପଣ ତଲେ ଯେନ୍ କମେଣ୍ଟ ଗୁଡାକ ଲେଖୁଥିସନ୍, ସେଥିରେ ଦେଖିବେ ଦୁଇ ପ୍ରକାର ଥିସି। କିଛିଟା ତାଙ୍କର ସପକ୍ଷରେ ଲେଖିଯିବେ ଯେ ନାଇଁ ନାଇଁ, ତୁମେ ଯେନ୍ଟା କହୁଛ ପୁରା ଠିକ୍ ଆଏ, ମୁଇଁ ବି ସେଟା ଅନୁଭବ କରିଛେଁ। ଆଉ କେତେ ଲୋକ ଥିବେ ଯେ ସେଟାକେ ବିରୋଧ କରିକିରି ମଜାକ ଉଡ଼ଉଥିସନ୍। ତ ଆମେ ସେନ ଗୁଟେ ଜିନିଷ ବୁଝବାର ଅଛେ ଯେ ଆମେ କେନ୍ସି ବି ବାର୍ତ୍ତାଟେ ଆଏଲା, କେନ୍ସି ବି ଘଟଣାର ଉପରେ ଆମେ ଗୁଟେ ସତ୍ୟାସତ୍ୟ ଭାବିକିରି ଗୁଟେ ଜିନିଷକେ ଦେଖମା, ସେଟାକେ ସବୁବେଲେ ଯେ ପୁରା ସତ୍ ବୋଲି ଆପଣ ନାଇଁ ମାନବେ। ତାର କାରଣ ହେଲା, ଆଗରୁ ଆବହମାନ କାଳରୁ ସେମାନେ କହି ଆସିଛନ୍, ଯାହା ଆମେ ଦେଖୁଛୁଁ, ଇ ସବୁଟା ଗୁଟେ ମାୟା ଆଏ। ତାର ଉଦାହରଣ ମୁଇଁ ଗୁଟେ ଦେମି। ଯେତେବେଲେ ସୁରୁ ଛୁଆଟେ ଜନ୍ମ ହେସି, ତାର ମାଟା ତାର ଲାଗି ବହୁତ ଅତି ନିଜର ଆଏ, ଆର୍ ସେନ ହିଁ ତାକେ ନିଜକୁ ସୁରକ୍ଷିତ ଲାଗୁଥିସି। ଟିକେ ବଡ଼ ହେଇଯିବା, ତାରପରେ ଲାଗ୍ସି ମା ବାହାରେ ଆଉ ଗୁଟେ ବାପାଟେ ବି ଅଛନ୍, ଆଉ ଘରର ଆଉ କିଛି ଲୋକ ଅଛନ୍, ଯେନ୍ମାନେ କି ମତେ ସୁରକ୍ଷିତ ରଖବାର୍ ଥି ସାହାଯ୍ୟ କରୁଛନ୍। ଯେତେବେଲେ ତାର କିଶୋରାବସ୍ଥା ଆସିଯିବା, ଯେତେବେଲେ ଘରୁ ବାହାରସି, ସେ ଦେଖସି ଯେ ତାର ବାପା ମା ଯାହାକେ ଲାଗୁଥିଲା ଯେ ଇଏ ମୋର ସବୁଥିରୁ ବଡ଼ ଆନ୍, ସେମାନଙ୍କୁ କହି ବସି ଯେ ତୁମେ କିଛି ନାଇଁ ଜାନି, ମୋର ସାଙ୍ଗସାଥି ତୁମର ମାନଙ୍କରନୁ ବହୁତ ଭଲ୍ ଆନ୍, ଆଉ ସେମାନେ ହିଁ ମତେ ପ୍ରୋଟେକ୍ସନ ଦଉଛନ୍, ଆଉ ମୋର ଲାଗି ସୁରକ୍ଷିତ ଆନ୍। କିମ୍ବା ଆଉ ଗୁଟେ କାହାକେ ଆଦର୍ଶ ମାନି ନେଇଥିବା ବାହାରିଆ ଲୋକଟେ, ଯେ ହୁଏତ ତାକେ ଯେନ୍ ମିଛ କହୁଛେ, ତାର ଘର ଲୋକକୁ ଦିଶୁଥିବା, କିନ୍ତୁ ତାକେ ଆଉ ନାଇଁ ଦିଶେ। ତ ସେତେବେଲକେ ସେ ତାକୁ ମହାନ ବୋଲିକିରି ସେ ରାସ୍ତାରେ କିଛି ଦିନ ଯିବା। ଆଉ ଟିକେ ଯେତେବେଲେ ବଡ଼ ହେବା, ଯେତେବେଲେ ଧୋକାଟେ ଖାଇଲା କି କାଣା ହେଲା, ସେ ବୁଝସି ଯେ ସେ ବାହାରିଆ ଲୋକ ଅପେକ୍ଷା ଘର ଲୋକ ଭଲ୍ ଥିଲେ। କାଏଁ କି ଯେତେବେଲେ ଖରାପ ଅବସ୍ଥା ହେଲା, ସେ ଘର ଲୋକ କାମ ଆଇଲେ। ତାରପରେ କହବା ଯେ ନାଇଁ, ନାଇଁ, ତୁମେ ଠିକ୍ କହୁଥିଲ ଗୋ, ସେମାନେ ହିଁ ଭୁଲ ଥିଲେ, ମୁଇଁ ଆଗରୁ ତମକୁ ଶୁଣବାର କଥା। ଆଉ ଟିକେ ଯେତେବେଲେ ବଡ଼ ହେଇଯିବେ, ସେତେବେଲକେ ଲାଗ୍ସି ଯେ ନାଇଁ, ମତେ ନିହାତି ଭାବରେ ଯାହା ଯାହା ମୋର ଜୀବନରେ ବିତିଗଲା, ଇ ସବୁ କିଛି ସତ ନୁହେଁ, ଆଉ ଗୁଟେ ହିଁ ସତ, ସେଟା ହେଲେ ଭଗବାନ। ତାରପରେ ସେ ଭଗବାନ ରାସ୍ତାରେ ବି ଯିବା, ସେନ ବି ତାକେ ବିଭିନ୍ନ ପ୍ରକାର ଭଟକାବେ ଲୋକ ନିଜର ସ୍ୱାର୍ଥ ଲାଗି। ଯେତେବେଲେ ଅନ୍ତିମ ଅବସ୍ଥା ହେବା, ସେତେବେଲେ ଜାନବା ଯେ ତାର ପୁରା ଜୀବନଟା ହିଁ ଗୁଟେ ମାୟା ଥିଲା। ଆଶା କରମି ମୋର ଇ ଭିଡିଓଟା ଆପଣ ସମସ୍ତଙ୍କୁ ଭଲ ଲାଗବା ଆଉ ନିଜର ପ୍ରିୟଜନ ମାନଙ୍କର ସାଙ୍ଗେ ଏଟାକେ ସେୟାର କରବେ, ଯାହାର ଦ୍ୱାରା କି ଆମେ ଧୀରେ ଧୀରେ କରି କରି ଯେନ୍ଟା ପ୍ରକୃତ ଜ୍ଞାନ ହେ, ସେଟାକେ ସବୁ ଲୋକଙ୍କର ତକ୍ ପହଞ୍ଚାବାର ଲାଗି ଆମେ ଚେଷ୍ଟା କରମା। ମୁଇଁ ଡକ୍ଟର ଚିରଞ୍ଜୀବ ସୂପକାର, ଆଉ ମୋର ଇ ଯେନ୍ ଆମର ଗାଁ ଡାକ୍ତର ସିରିଜର ଇଟା 12 ନମ୍ବର ଭିଡିଓ ସଲା। ଏନ୍ତା ଭଲ୍ ଭଲ୍ ଭିଡିଓ ମୁଇଁ ଆନବାର ଲାଗି ଆପଣଙ୍କର ପାଖେ ଚେଷ୍ଟା କରୁଥିମି। ଆଶା କରମି ଆପଣ ସମସ୍ତେ ମତେ ସହଯୋଗ କରବେ। ଧନ୍ୟବାଦ।